ଆମର୍ କ୍ରିଏଟର୍ସ ମିଟ୍ କେ ଇଟା କିଏ କିଏ ଆଇଛନ୍ ଦେଖ ତ, ଜାନଲ କେଁ? ସକାଲ ପହ ପହନୁ ଇଟା ଗାଧେଇ ବୁଡ଼ି କରି ପୁରା ରେଡି ହେଇଯାସି, ତାର୍ ପରେ ପଲେଇ ଆଏସି ଆମର୍ ତୁରାନୁ ହିମାଂଶୁ ପଟେଲ ଭାଇ, ଜାନିଥିବ ତ ତମେ ମାନେ। ତାର୍ ପରେ ନେସୁଁ ନେକ୍ସଟ ଷ୍ଟପେଜଟା ଆମର୍ ଅତାବିରାନୁ। କାଏଁଥିର୍ ଲାଗି ବେଲେ ଭୋକ୍ କରିଥିସନ୍ ଭାଇ, ପେଟ୍ରେ ପୁରା ଚୁହା ଦୌଡ଼ୁସନ୍, ବେଲେ ଆମର୍ ନାସ୍ତା ପତର୍ କରିଦେସୁଁ ଆଉ ହେଲମେଟ୍କେ ପିନ୍ଧି କରି 50-60 ସ୍ପିଡ୍ରେ ଗାଡ଼ି ଦୌଡ଼େଇ କରି ସିଧା ପହଞ୍ଚିସୁଁ ମହାନଦୀ ଖଣି ବ୍ରିଜ୍ ନୁ। ଇନୁ ଟିକେ ମହାନଦୀ ଦେଖସୁଁ ଭାଇ, ଗାଧବାର୍ ମନ୍ ହଉସି, କିନ୍ତୁ କାଁ କରବ, ମଗର୍ ବାହାରବେ ବୋଲିକରି ନି ଗାଧନ ବୋଲ ତ। ରେମେଟ୍ ଛକ୍ ନୁ ପହଲା ସଭେ ଠୋଲ୍ ହେମା ବୋଲି ଡିସାଇଡ୍ ହେଇଥିସି, ହେଥିର୍ ଲାଗି ଆମେ ମାନେ ରେମେଟ୍ ଛକ୍ କେ ପହଲା ପଲେଇ ଆଏସୁଁ। ତାର୍ ପରେ ଟିକେ ଯାଏସି କି କିଏ ଆଇଲେ ଦେଖ ତ, ଇଟା ଆମର୍ ଖାଇରୀ ମାଇଝି ଆଉ ତାକର୍ ମୁନୁସ୍ ନା, ଚିହ୍ନି ପାରଲ କି ନି? ତ ପହଲା ଦାଦାକେ କ୍ୱେଶ୍ଚନ୍ ପଚରାସି, ଖାନା ପିନା କରି କରି ଆଇଛ କି ନି ହୋ, ନାଇଲେ ଆମକୁ ଖାନା ପିନା ନାଇଁ ହୋ ବୋଲେ ନା ବଲସି। ଧୀରେ ଧୀରେ କରି ସଭେ ଇନୁ ଠୋଲ୍ ହେଇ ବସନ୍। ତାପରେ ହାତ କହିନା ହାତ୍ ଭଲଉଛେ, ଏଟା କିଏ? ମୁଇଁ ଏଡି ଏ। ତାର୍ ପରେ ଦେଖ ପଲେଇ ଆଏସନ୍ ଆମର୍ ସୁଧା ଆଚାର୍ଯ୍ୟ ନାନୀ। ନାନୀକେ ଇନୁ ପହଲା ଗୋଡ଼ ଧରି କରି ଜୁହାରଟେ କରସି ବଲ ତ। ତାପରେ ପଚରାସି ତାକୁ ଏତେ ଲେଟ୍ କେନ୍ତା ହେଲା, ବେଲେ ଏଇ ବଲାଙ୍ଗୀରିଆନ୍ ଦୋଷ ଦେଇଦେସନ୍ ଦେଖ ତ ଯେ। ତାପରେ ଦେଖ ଏଟା ଜିଜୁ ହାଏ ବୋଲୁଛନ୍। ଆଉ ଜିଜୁ କାଁ କରସନ୍, ଆମର୍ ଗାଡ଼ିରେ ଖେଚା ଖେଚ୍ ଭରସନ୍, ଆଉ ଆମେ ବି ମାଇଝି ମୁନୁସ୍ ପଛାଡ଼େ ପଛାଡ଼େ ପଲେଇ ଯାଏସୁଁ ବଲ ତ। କେନ୍କେ ବେଲେ ଜବାହର ପାର୍କ ଆଗାଡ଼କେ। ବର୍ଷା ହେଇଥିସି ବେଲେ ଭିଜି ଯାଇଥିସୁଁ ବେଲେ କେନ୍ତା ପୁଛୁଛନ୍ ଦେଖ, କେତେ ପ୍ୟାର୍ ଦେଖୁଛ ତ। ତାପରେ ବାହାରସନ୍ ଚାଉଲ୍ ବରା, ଆଉ ଚାଉଲ୍ ବରା ପହଲା ଖାଇବାର୍ ଲାଗି କିଏ ଅଛେ ଦେଖ ତ, ଇଟା ସେ ଖାଇରୀ ମାଇଝି କେଁ ରେ। ଦିଅ ଗୋ ଟିକେ, ଏକଲା ଏକଲା ନାଇଁ ଖାନ ବଲସି, ମୁଇଁ ଦେମି, ମୋର୍ ବର୍ କେ ନାଇଁ ଯେ ତମକୁ ଦେମି ବଲସନ୍। ଆଉ ଦେଖ ଦାଦା ଗୁଲଗୁଲା ହେଇକରି ସୁଟିଂ ହଉଛନ୍, ମତେ ମିଲବା କି ନି ରେ ବୋଲିକରି। ଖାଇରୀ ମାଇଝି ଯେନ୍ତା ଖାଏସନ୍ କି ସବ୍ ନିଜର୍ ନିଜର୍ କ୍ୟାମେରା ବାହାର କରି କରି ସୁଟ୍ କରି ବସନ୍। ତାପରେ ଧୀରେ ଧୀରେ କରି ନାନୀ ବାଟତେଲ୍ ଯାଏସନ୍। ଆଗେ ବି ଇଟା ଚାଉଲ୍ ବରା ଦନେ ପଡ଼ସି ବେଲେ ମୁଇଁ ବି ଘିଚାନ୍ ଘଟସି ବଲ ତ। ତାପରେ ଧୀରେ ଧୀରେ କରି ସଭେ ଖାଇ ସାରସନ୍, ଆମେ ଢୁକି ଯାଏସୁଁ ଜବାହର ପାର୍କ କେ। ଟିକେ ଢୁକୁନ୍ ସାର୍ ମଜୁର କାହିଁ ଗଲା ରେ, ମଜୁର କାହିଁ ଗଲା ବଲସନ୍। ଦେଖଲା ବେଲେ ଯେ ଇନୁ ଦେଖ ତ ଜାଲିନୁ ଗୁଟେ ବୋଲି ମଜୁର ଥିସି ଯେ। ଭିତରକେ ଯାଏସୁଁ ଯେ ଆଙ୍କୁ ମାନଙ୍କୁ ଚାଚାଜୀର ବଢ଼େ ଷ୍ଟାଚୁ ଦିଶସି ବଲ ତ। ତାପରେ ମାଇଝି ମୁନୁଷ୍ର ନାଁ ଜାନବ କେଁ? ତ ପଚାରସୁଁ ଯେ କାଁ ବଲସନ୍, ଟିକେ ଶୁନ। ପିଙ୍କି କିରାନା ଷ୍ଟୋର ଫ୍ରମ୍ ବରଗଡ଼। ଇନକେ ଆମକେ ଡାକି ଦେଇଛ, ମୋର୍ ମାଇଝି କେ ଚଉଲ୍ ବରା ଦୁଇଟା ଦେଇକି ତାର୍ ନାଁ ପଚାରୁଛ। ଏନ୍ତେ ଇନୁ ନାଁ କହିଦେମି ଭାବୁଛ କେଁ? ନାଇଁ, ନାଇଁ, ୟୁଟ୍ୟୁବ୍ ନିକେ ଯ, ମୋର୍ ଚ୍ୟାନେଲ୍ ନୁ ଅଲରେଡି ଭିଡିଓ ଅପଲୋଡ ଅଛେ, ଦେଖି ପକାଅ। ନାଁ ପଚରି ସାରଲା ପରେ ଇନୁ ଟିକେ ହଗଲା ଲେଖା ବସୁଁ ବଲ ତ। ତାର୍ ପରେ ଇନୁ ଦେଖ ନନନ୍ଦ ଭାଇ ବନ୍ ରାଗି କରି ଗାଏଲ୍ ଲାଗି ବସଲେ ନ ହୋ। ଇମାନଙ୍କର ରାଗ ଶାନ୍ତ କରବାର୍ ଲାଗି ଥଣ୍ଡା ପାଗେ ଗୁଟେ ଗରମ କଫିଟେ ହେଇଯାଉ ବଲସୁଁ ଆର୍ ସଭେ ପିଇ ନେସୁଁ। ବେଲେ ସମକର୍ ମାଇଣ୍ଡ ଇନୁ ଟିକେ ପୁରା ରିଫ୍ରେଶ ହେଇଯାଏସି, ବେଲେ ସମକର୍ ମୁଡ୍ ବଦଲି ଯାଏସି ବଲ ତ। ତାର୍ ପରେ ସମ୍ବଲପୁରୀ ଖେଚାନ୍ ପଡୁଛେ ବେଲେ ଅଁଟା ମଲକେ ମଲକେ ଟିକେ ନାଇଁ ନାଚଲେ ହେବା କେଁ? ଯେନ୍ ପ୍ରକାର ଭୁରକୁଟି ମାନେ କରିଥିସୁଁ ଯେ ସମକୁ ଭୋକ୍ କରି ଯାଇସି ବଲ ତ, ବେଲେ ଆମେ ମାନେ ପଲେଇ ଯାଏସୁଁ ବୁର୍ଲାର ମହାବୀର ରେଷ୍ଟୁରାଣ୍ଟ ନିକେ। ଆର୍ ଇନୁ ଦେଖ ଭିଜି ଭିଜି ହାଲତ ଖରାପ ହେଇଯାଇସି ଭାଇ, ଯେନ୍ ପ୍ରକାରର ଦୁଃଖ ଯେ ନାଇଁ କହନ। ଖାନା ପିନା ତାପରେ ପଲେଇ ଆଏସି, ବେଲେ ମୁଇଁ ମୋରଟା ଧରିକରି ପହଲା ଖାଇନେସି ବଲ ତ, ଗେଫା ଗେଫ। କାଏଁଥିର୍ ଲାଗି ବେଲେ ଖାଇରୀ ମାଇଝି ଆଗରେ ବଇଛନ୍ ରେ ବୁଆ, ନାଇଁ ବେଲେ କେନ୍ତା କରବ? ତାପରେ ଖାନା ପିନା ସମକର୍ ସରି ଯାଏସି, ବେଲେ ଏନ୍ତା ଭିଡିଓରେ ତମେମାନେ ଦେଖସ, ଖାନା ଅଗିଲେ କାଁ କରସନ୍ ଖାଇରୀ ମାଇଝି? ପାର୍ସଲ ନେଇ ଯାଏସନ୍। ପଇସା ଦେଲାଟା ଜଣେ ନାଇଁ ଛାଡ଼ଲା ବେଲେ ତମକୁ କାଁ ଲାଗୁଛେ? ଫ୍ରିଟା ଛଡ଼ା ହେବା କେଁ? ବେଲେ ଏନୁ ମିଶ୍ରି ବି ଠୁକାନ୍ ପଡ଼ସି ବଲ ତ। ତାରପରେ ଆମେ ମାନେ ପଲେଇ ଆଏସୁ ସମ୍ବଲପୁର କେ। ସମଲେଇ ମନ୍ଦିର ସାମନା ନୁ ଇଟା ଦେଖୁଛ, ଆମର କ୍ରିଏଟର୍ସ ମାନେ ସଭେ ନିଜର ନିଜର ଲାଇଫରେ ବିଜି ହେଇ ଯାଏସନ୍। ତମକୁ ଯଦି ଜଲଦି ଭାଇରାଲ ହେବାର ଅଛେ ବେଲେ ଟିକେ ମନୋଜ ଦା ନୁ ଶୁନି ପକ କେନ୍ତେ ଭାଇରାଲ ହେବ ଯେ। ଇନୁ ଲାଲଟା ଦବାବ, ହେଲା। ଯାହା ଯାହା କହିବ, ମତ ଦେଖବ। ଯାହା ଯାହା କହି ଦେଖବ। ଯାହା ବି କହେ ସେଟା ରେକର୍ଡ ହେସି। ହଁ, ରେକର୍ଡ। ମନ୍ଦିର ଭିତରୁ ବାହାରଲା ପରେ ଇଟା କାହାକେ ଦେଖସୁଁ ଦେଖ ତ, ଜାନଲ କେଁ? ସମ୍ବଲପୁରର ଯୁଡ଼େ ଫେମସ୍ ପର୍ସନ୍ ସ୍ମରୁ ଆଉ ସ୍ମିତା କେ। ତାରପରେ ଆମେ ମାନେ ଧୀରେ ଧୀରେ କରି ସଭେ ବାହାରି ବସୁଁ ବଲ ତ ନିଜର ଘରର ଅଭିମୁଖେ। ଭାଇ, ଯାହା କହ କି ତାହା କହ, ଆଜି ବହୁତ ବଢ଼ିଆ ଲାଗଲା। କେହି କାହାକେ ନାଇଁ ଚିହ୍ନିଥାଇ, ଆଉ ଏତ୍କି ଜଲଦି ସଭେ ମିଶି ଯିମୁ ବୋଲିକରି କେଭେ ଜୀବନେ ନାଇଁ ଭାବି ପାରିଥାଇ। ଏତ୍କି ଯିମା। ବାଏ ବାଏ। ଟାଟା, ବାଏ ବାଏ କରିଦିଅ।